Hello everyone, welcome and welcome back to my channel. Happy Shivratri, all of you. Mahakal Bholenath ସମସ୍ତଙ୍କର ୱିଶ୍ ପୂରା କରିଦଉନ୍ ଆଉ ସମସ୍ତଙ୍କୁ ବହୁତ ଖୁସିରେ ରଖିଦଉନ୍ ଆଉ ସମସ୍ତଙ୍କର ୱିଶ୍ ପୂରା ହେଇଯାଉ। ତ ଆଜି ଡେଟା ତ ସମସ୍ତଙ୍କ ଲାଗି ବହୁତ ସ୍ପେଶାଲ। ସମସ୍ତେ ଫାଷ୍ଟିଂ କରସନ୍, ମୁଇଁ ବି ଫାଷ୍ଟିଂ କରିଥିଲି, ବଟ୍ ମର୍ଣ୍ଣିଂ ଟାଇମ୍ରେ ମୁଇଁ ଅଫିସ୍ ବି ଯାଇଥିଲି ଆଉ ଯେନ୍ ମୋର ଇଣ୍ଟରଭ୍ୟୁ ଷ୍ଟାର୍ଟ କରିଛେଁ ସେଥିର୍ଲାଗି। ଆଉ ତ ସେଥିର୍ଲାଗି ଟିକେ ବିଜି ହେଇଗଲୁ। ଏବେ ରିଟର୍ନ ଆସିଲୁନ, ଏବେ ଭାବିଛୁ ଆମେ ମନ୍ଦିର ଯିମୁ। ସକାଲେ ମୁଁ ଘରେ ପୂଜା କରିଦେଇ ସାରିଛେଁ, ଆପଣମାନେ ଭିଡ଼ିଓରେ ଦେଖିବେ। ତ ଏବେ ଆମେ ଯାଉଛୁ, ମୁଇଁ ସକାଲୁ ମଡ଼ାମଡ଼ି ସବୁ ବନେଇ ଦେମି ଆଉ ତାପରେ ଆମେ ଯିମୁ। ତ ଚାଲ, ତ ଷ୍ଟାର୍ଟ ହେଇଗଲାନ, ମୁଇଁ ଜଏନ୍ କରି ସାରିଲିନ, ସେଥିର୍ଲାଗି ଆଜି ବି ଆମର ଅଫ୍ ନାଇଁ ନା କମ୍ପାନୀଟା, ତ ମୁଇଁ ଯାଉଛେଁ ସେଥିର୍ଲାଗି। ତ ଆସଲା ପରେ ଆମେ ମନ୍ଦିର ଯିମା। ଏବେ ଘରେ ହିଁ ପୂଜା କରି ସାରିଛେଁ ଅଲରେଡ଼ି, ଯେନ୍ତାକି ଆପଣମାନେ ଦେଖି ସାରିଥିଲେ ନା। ତ ଚାଲୁନ୍, ଆଜି ଡେଟା ତ ଏନ୍ତା ବି ଷ୍ଟାର୍ଟ କରିଦେନା ନା, ଆଉ ଯାଉନ୍, ଆଉ ଆସଲା ପରେ ମନ୍ଦିର ଆପଣଙ୍କୁ ଯିମି ଆଉ ଦେଖାମି। ତ ଚାଲୁନ୍, ଆଜି ଭୋଲେ ବାବା ଆମର ସମସ୍ତଙ୍କର ଦିନ ବହୁତ ଭଲସେ କଟୁ, ଆଉ ଭୋଲେ ବାବା ଆମର ସମସ୍ତଙ୍କୁ ଆଶୀର୍ବାଦ ଦଉନ୍, ଆଉ ସମସ୍ତଙ୍କର ୱିଶ୍ ଫୁଲଫିଲ୍ କରିଦଉନ୍। ମର୍ଣ୍ଣିଂ, ସୁହା। ତ ଆମେ ଆଜି କରିଦେମା ଘରେ ପୂଜା। ତ ଇଭିନିଂରେ ଯିମା ମନ୍ଦିର, ଏବେ ଟିକେ କରିଦେମା ଘରେ ପୂଜା। ଏବେ ଷ୍ଟାର୍ଟ କର୍ମା ଆଜିର ଫାଷ୍ଟିଂ ଖାନା। ତ ମୁଇଁ ଭାବିଛେଁ ମଡ଼ା ବନାମି, ଚାଲ। ଆଉ ମୁଇଁ ଯେନ୍ଟା ଷ୍ଟଫିଂ ବନେଇ ନେଇଛେଁ, ଆଉ ଇଟା ଯେନ୍ଟା ବନବା, ତାର ସବୁ ମିକ୍ସ ବାଲା ସେଟା କରି ନଉଛେଁ, ଅଟା ଉଟି ବାଲା। ଅଏଲ୍ ବି ନେଇ ବସେଇଦେମା। ଇଟା ଗୁଟେ ଅଲଗା ଜିନିଷ୍ କରିଛେଁ, ଟ୍ରାଏ କରୁଛେଁ ମାଲପୁଆ, ସେଥିର୍ଲାଗି ସୁଗର ଆରୁ କଦଲୀକେ ଗ୍ରାଇଣ୍ଡିଙ୍ଗ କରି କରି ଇଟା ଜଷ୍ଟ ଟିକେ ହିଁ କରିଛେଁ, ବେଶୀ କଲେ ଖରାପ ହେଇଯିବା। ଆଉ ଟିକେ ମିଲ୍କ ସବୁ କର୍ମା। ହେଇଗଲାନ ସବୁ ପୁରା ରେଡି କରି ପରଫେକ୍ଟ ମଡ଼ା ଆମର୍। ଏଟା ଚାସନୀ ବନେଇ ନଉଛେଁ ମାଲପୁଆ। ମାଲପୁଆ ବି ମସ୍ତ କରିଦେଲିନ, ତାର ଗୋଟା ରେଡି ହେଇଗଲାନ। କିଏ କିଏ ଖାଇବ? ସେ ବନାବାର ଆଗରୁ ସେ ଡୋକେ ଟିକେ 2-3 ଘଣ୍ଟା ଆଗରୁ ରଖବାର ଥିଲା, ମୁଇଁ ରଖି ନି ପାରିଲି ବିକଜ୍ କାମ ଥିଲା, ଯିବାର ଥିଲା, ତ ସେଥିଲାଗି ଜଲ୍ଦି କରିଦେଲି। ଟିକେ ଟାଇଟ୍ ହେଇଯାଇଛେ, ବଟ୍ ଭଲ୍ ହେଇଛେ। ଦେଖ, ସଫ୍ଟ ହେଇଛେ ଏକା। ତ ରସ୍ ଖାଇଲେ ବି, ସେ ଖାଇଲେ ଟେଷ୍ଟ କଲେ ଭଲ୍ ହେଇଛେ। ଆଉ ମଡ଼ା ବି ପରଫେକ୍ଟ ହେଇଛେ, ତ ହେଇଗଲା ରେଡି। ପିନ୍ଧବା ଲାଗି ଦିଅଙ୍କର କଷ୍ଟ୍ୟୁମ୍ ଏଇଟା, ଯେନ୍ଟା କି ମହାକାଳର ମା କ୍ଷେତ୍ର। କେନ୍କେ ଯିମୁ ନାଇଁ ଭାବବାର୍ ତାଲି, ଲିଙ୍ଗରାଜ ଯିମୁ, ଆଉ ନାଇଁ ତ ତାର୍ ଆଗରୁ ଯେନ୍ ଗୁଟେ ଅଖଣ୍ଡଳମଣିର ବାବାଙ୍କର ମନ୍ଦିରଟା ଅଛେ, ଯଦି ସେନ ବି ରହିଯିମୁ ବେଲେ ଆଗକେ ଆଉ ଲିଙ୍ଗରାଜ ମନ୍ଦିରକେ ନାଇଁ ଯାଉନ। ଲାଷ୍ଟ ଟାଇମ୍ ଯାଇଥିଲୁ, ଆପଣ ଭିଡ଼ିଓ ଦେଖିଥିବେ। ଆଉ ନହେଲେ ଲିଙ୍ଗରାଜ ମନ୍ଦିର ବି ଯିମା। ତ କାଣା ହଉଛେ ବାଟେ ହିଁ ପ୍ଲାନ୍ ହେବା, ଏବେ କିଛି ପ୍ଲାନ୍ ନାଇଁ ହେବାର ଆମର୍। ତ ଚାଲ, ଆଜି ଡେଟା ଷ୍ଟାର୍ଟ କରିଦେମା। ତ ଏଇଟା ଆମର୍ ମମି ଆମର୍ ମା'ଙ୍କର ଲାଗି ଆନି ଦେଇଥିଲେ, ଯେନ୍ ମା ଯାଇଥିଲେ ବୁଲବାର୍ ଲାଗି। ତ ସାଇଜ୍ଟା ଟିକେ ବଡ଼ ଆନି ଦେଇଥିଲେ, ମୁଇଁ ଟାଇଟ୍ କରିଛେଁ, ଫିର୍ ବି ମତେ ଫିଟ୍ ନାଇଁ ହେବା, ବିକଜ୍ ମୁଇଁ ତ ପତଲିଟେ। ତ ତାଙ୍କର୍ ଲାଗି ମୋର୍ ଲାଗି ଦି ଜଣ ଆମେ ସେମ୍ ସେମ୍ ଡ୍ରେସ୍ ପିନ୍ଧିଛୁଁ। ତ ଫଟୋ ମୁଇଁ ଦେଖାମି, ଭିଡ଼ିଓରେ ବି ଟିକେ ଟିକେ ତାଙ୍କୁ ବି ରଖମି। ସେ ବେଶୀ ଫଟୋ ଏଡିକ୍ଟେଡ୍ ନାଇଁ, ସେ ଟିକେ ଦୂର ରହେସନ୍ କ୍ୟାମେରାରୁ, ବଟ୍ ମୁଇଁ ଯେତେ ପାରମି ଟ୍ରାଏ କରମି ଫଟୋ ଭିଡ଼ିଓ କରବାର୍ ଲାଗି। ଆଉ ତ ଯାଉଁ, ଚାଲ ଡ୍ରେସ୍ ଷ୍ଟାର୍ଟ କର୍ମା। ଏଇ ଡ୍ରେସ୍ ମା ଦେଇଥିଲେ। Thank you mummy, ବହୁତ ସୁନ୍ଦର ଲାଗୁଛେ ଡ୍ରେସଟା, କଲର୍ ମତେ ବହୁତ ଭଲ ଲାଗୁଛେ। ଆଉ ମହାକାଲ ସବୁ ଏସବୁ ଲେଖା ହେଇଛେ, ଭୋଲେନାଥଙ୍କର କିଛି ଲେଖା ଡ୍ରେସଟା ତ ପିନ୍ଧବାର୍ ଲାଗି ବହୁତ ଭଲ ଲାଗୁଛେ। ଚାଲ ଡ୍ରେସଟା ଷ୍ଟାର୍ଟ କର୍ମା। ପିନ୍ଧି ନେଲେନ, ଏବେ ଆମେ ଯିମୁ ମହାକାଲ। ଅଖଣ୍ଡଳମଣିଙ୍କ ମନ୍ଦିର, ଆଉ ଏବେ ଆସିଛୁଁ ଲିଙ୍ଗରାଜ, ତ ଯାଉଁ ଦେଖମା। ବହୁତ ହି ଭିଡ଼ ଅଛେ। ଆଉ ରାସ୍ତା ଅଲଗା ସାଇଡ୍‌ର ଲକ୍ ବି କରାହେଇଛେ, ଏଇ ସାଇଡ୍‌ର ଖୁଲା ହେଇଛେ। ବହୁତ ସାରା ଦିଆ ମାନେ ଜଲବା ଷ୍ଟାର୍ଟ କରିଦେଲେନ, ଆମେ ବି ଯିମା ଆଉ ଦିଆ ଜଲମା। ବବି ଓଡ଼ିଆ ବ୍ଲଗ ମ୍ୟାମ୍‌କୁ, ତାଙ୍କୁ ଆମେ ଏବେ ଭେଟିଲୁ, ତ ମୋତେ ବହୁତ ଖୁସି ଲାଗିଲା ଲିଙ୍ଗରାଜ ମନ୍ଦିର ସାମ୍ନାରେ ହିଁ। ଆଉ ଟିକେ କିଛି କହନ୍ତୁ। କଣ କହିବି, ଦେଖା ହେଲା, ବହୁତ ଭଲ ଲାଗିଲା। ତ ହଠାତ୍ ଦେଖା ହେଲା, ସେ ଫାଷ୍ଟ ଜାଣିପାରୁନଥିଲେ, ତାପରେ ଜାଣିଲା। ଏଇଟା ହେଲା ପଛପଟ କି? ତ ଏଇ ଗେଟ୍‌ଟା ଏବେ କରିଦେଲେ କ୍ଲୋଜ୍, ତ ଅଲଗା ଆଡ଼ୁ ଯିବା ଲାଗି ପଡ଼ବା। ଫିର୍ ଅଲଗା ରାସ୍ତାରୁ ଯିମା ଭୋଲେ ବାବା ଦର୍ଶନ କରବା ଲାଗି। ଟିକେ ଆଜି ତ ଭୋଲେ ବାବା ଟାଇମ୍ ଲାଗବା। ନ୍ୟୁଜ୍ 24, ଆର୍ଗସ୍ ନ୍ୟୁଜ୍ ସବୁ ପୁରା ଭର୍ତ୍ତି ଇନ। ତାଙ୍କର ସବୁ ଧରିକରି ପଲେଇ ଆଇଲେନ ଏମାନେ। ସବୁଆଡ଼େ ଖାଲି ଭିଡ଼ ଭିଡ଼। ଗେଟ୍‌ଟା କ୍ଲୋଜ୍। ସୁନ୍ଦର ହିସାବରେ ମନ୍ଦିର ଦର୍ଶନ ହେଇଥିଲା, ଏଥର ଦର୍ଶନ ନାଇଁ ହେଇ ପାରଲା, ବେଲେ ଲକ୍ କରିଦେଲେ ଡୋର୍‌କେ। ଏଥର ହାଫ୍ ବେଲେ 7:30ରୁ ହିଁ ବନ୍ଦ କରିଦେଲେ, ଲାଷ୍ଟ ଟାଇମ୍ ତ ଛାଡ଼ିଥିଲେ ଏନକେ। ତ ଏବେ ବାହାରୁ ଯେନ୍ଟା ହିଁ ଭିତରେ ଭିଡ଼ିଓ କରାହେଲା, କାଣା ଗୋଟେ ଭଗବାନକେ ଗେଟଅପ୍ କାଣା କରାହେଲା, ସେତେବେଲୁ କ୍ଲୋଜ୍ ହିଁ କରିଦେଲେ, ଆଉ ଯାଇ ନାଇଁ ଦେଲେ ନା। ଯେନ୍ ସେ ଦିଆଟା ଜଲବା ତାପରେ ହିଁ ଖୋଲିବେ, ବେଲେ ଏବେ ହିଁ ନାଇଁ ଖୋଲନା ଆଉ ହେଲା। ଆପଣମାନକେ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଆସମା, तब तक सेफ ଥାନ୍, खुश ଥାନ୍, ଏନ୍ଜୟ କରିଥାନ୍।